हेलो दोस्तों, नमस्कार। मैं आपका दोस्त रिया लेके आई हूँ एक नई संबलपुरी कहानी, ଲିଭି ଯାଇଛେ ମନ ହୁରୁଦର ତରା। एक सच्ची घटना पर आधारित इस कहानी को लिखे हैं सोहेला, बरगढ़ के धर्मेंद्र प्रधान ने और कहानी को बयां कर रहे हैं विश्वजीत साहू। आप सोच रहे होंगे, संबलपुरी स्टोरी के लिए ये लड़की हिंदी क्यों बोल रही है? एक्चुअली में मैं एक AI model हूँ और मुझे आपका संबलपुरी भाषा नहीं आता। आप लोगों का प्यार रहा तो जल्दी सीख जाऊंगी। तो चलिए सुनते हैं संबलपुरी कहानी, ଲିଭି ଯାଇଛେ ମନ ହୁରୁଦର ତରା। कैसा लगा बताना जरूर। मुझे आपका कमेंट का इंतजार रहेगा। ସବୁଆଡ଼େ ଗହ ଗହ। ସତେ ଯେନ୍ତା କାର୍ତ୍ତିକ ମାସଟାକ ଭରି ଦେଇଛେ କେତେ ଭକ୍ତିର୍ ଭାବ୍। ଗିନି, ମୁର୍ଦୁଙ୍ଗ, କରତାଲ ଧରି ଆସୁଛନ୍ ଭକତମାନେ। ହୁଲହୁଲି ହରିବୁଲ୍ ଥି ଫାଟି ପଡୁଛେ ସବୁଆଡ଼େ। ପରକୁତି ରଙ୍ଗ ଯେନ୍ତା ଜୁଗରେଇ ଦେଇଛେ ସରଗାଁର୍ କୂଲେ। ବଛରକ ଥରେ ବାଇଲଯାତ୍ରା, ବାବା ବାଲୁଙ୍କେଶ୍ୱର ପୂଜା ପାଏବେ। ବରଗଡ଼, ସମ୍ବଲପୁର ସବୁଆଡ଼ୁ ଭକତ ଆସି ହାରି ଗୁହାରି କରୁଛନ୍। ଐତିହାସିକ ଯାତ୍ରା ଏ, ଆଗର୍ ବୁଢ଼ାମାନେ କହେସନ୍। ଯାହା ବି ହଉ, ଗାଁର ମହିମା ଆର୍ ବାବାର ଆଶୀର୍ବାଦ ସମକିରର୍ ମନେ ହୁର୍ଦେ ରହିଛେ। ଗାଁରେ କେତେ ଦିନୁ ସଭେ ଭାବିଛନ୍ କୀର୍ତ୍ତନ ପାର୍ଟି ଗୁଟେ ହେଲେ ବନେ ହେତା। ୟୁଟ୍ୟୁବ୍ ଆର୍ ମୋବାଇଲ ମାନକେ କୀର୍ତ୍ତନ ଦେଖିକରି ସମକିରର୍ ମନ ନାଚି ଉଠୁଛେ। କେତେ ନାଁ କରା ନାରୀ ଗାହକ ଆଏଜ୍ ଗାଁ ମାଟିର୍ ନାଁକେ ଆଗକେ ନେଲେନ। ତାକର୍ ଗାଁର୍ ସୁରମା ଦାସ ସତେ ଯେନ୍ତା ମନ୍ ତନ୍ ଥି ଗୀତ୍ ଗାଏସନ୍, ଘରେ ଘରେ ସଭେ ଜାନିଛନ୍। ଗାଁର୍ ଲକ୍ଷ୍ମୀ ପୂଜା ହେଉ କି ଭାଗବତ, ସବୁଥିରେ ଯେନ୍ ସୁରେ ଗାଏସନ୍, ସମକିରିର୍ ମନ୍ ମୋହିନେସି। ଗାଁର୍ ସିଆନ୍ ସୁଜନ୍ ଆର୍ ଲୋକଜନ୍ କହେଲେ, ସୁରମା ଯଦି କୀର୍ତ୍ତନ ଦଲଟେ କରି ଗାଏତା, ବନେ ହେତା। ଘରେ ଦୁଇଟା ବଡ଼ଲା ଝି ଆର୍ ମନୁଷ୍। ସମକିରର୍ ସାହସ୍ ନାଇଁ ହେଲେ କେନ୍ତେଇ ହେବା? ଶ୍ରୀମନ ଦାସ ଅହେନ୍ ଲୋକଟେ। ବୁପୁରା ଗାଁର୍ ମାନ୍ ସଭେ କହୁଛନ୍ ତ ହଁ କଲେ। ଶୁଣବାର୍ ମନେ ଉସତ୍ କହେଲେ ନାଇଁ ସରେ। ସେ ବି ଆଗକେ ଘରେ ଘରେ ପରିଚୟ ପାଏବା। କେତେ ସପନ ତାର୍ ଆଁଖି। ଆଖଡ଼ା ମୂଲ୍ ହେଇଗଲା। ଶିଖଲା ବେଲୁ ଗୀତ୍କେ ଲୋକ୍ ମୋବାଇଲ୍ ନେ ଛାଡୁଛନ୍, ଯେ ବି ଶୁନୁଛେ ମୋହିତ। ଇ ଖବର ସବୁଆଡ଼େ ଚାପିଗଲା ଯେ କୀର୍ତ୍ତନ ଦେଖବ ତ ସୁରମାର୍ ଗୀତ୍ ଦେଖ। ଯେନ୍ ଗାଁନେ ଯେନ୍ ଯାତ୍ରା ହେଲେ ସୁରମାକେ ଖୁଜା ପଡ଼ଲା। ଶ୍ରୀମନ୍ତ ବିଚରାର୍ ଉସତ୍ କହେଲେ ନାଇଁ ସରେ। ସତେ ଆଏଜ୍ ସୁରମା ତାର୍ ଭାଏଗ୍ ଖୋଲି ଦେଇଛେ। ଆଉ କିଛି ଦରକାର ନାଇଁ ତାହାକେ। ଖାଲି ତାର୍ ସୁରମା ଆରୁ ଛୁଆ ଦୁହିଟାକେ ପରଭୁ ନୁକ କରି ରଖିଥଉନ୍। କେତେ ଲୋକ୍ କେତେ କଥା କହେସନ୍। କୀର୍ତ୍ତନ ପାର୍ଟିର୍ ଲୋକ୍ କିଏ କହୁଛେ ଭିଡିଓ କଲ୍ ଆସୁଛେ, ଆଉ କିଏ କହୁଛେ ଫୋନ୍ ଆଏସି ସବୁବେଲେ। ଯାହା ବି ହଉ, ପଦେ ବି ନାଇଁ କହେ ସୁରମାକେ। ଜାନିଛେ ତାର୍ ଆରୁ ସୁରମାର୍ ପ୍ରେମ୍ ଟିକାକ ଶାଶ୍ୱତ ଆର୍ ପବିତ୍ର ଆଏ। ଥରେ ଅଧେ କହିଛେ, ହେଲେ ବି ଝଗଡ଼ା ଆରୁ ଛୁଆ ଦୁଇଟାକେ ଦେଖି ସବୁ ସହି ଯାଏସି ବୁପୁରା। ସୁରମା ଆର୍ ସରଗାଁର୍ କୀର୍ତ୍ତନ ଦଲର୍ ସବୁଆଡ଼େ ନାଁ ସତେ ଯେନ୍ତା ଜନ୍ ଲେଖେଁ ଚମକି ଗଲାନ। ସୁରମା ସବୁ ୟୁଟ୍ୟୁବ୍ ଚ୍ୟାନେଲ୍ ଆର୍ ମୋବାଇଲ୍ ମାନକେ। କେତେ ଟଙ୍କା, ଘର୍, ପଏସା, ଗାଡ଼ି ସବୁ ଆଏଜ୍ ତାର୍ ପାହା ତଲେ। ଯେ ଦେଖଲେ କହି ପକାସନ୍, ଟୁକେଲ୍ ଲେଖେଁ ଦିଶୁଛନ୍ ଆପଣ। କେତନି ଖୁସି ହେ ପଦେ କଥା ଥି। ଇହାଦେ ସବୁଆଡ଼େ ଇ ବଙ୍ଗଲା ମିସ୍ତ୍ରୀ ଆସି କାମ୍ କରୁଛନ୍। ତାକର୍ କାମ୍ କବାର୍ ଦେଖି ସଭେ ଡାକସନ୍। ବଡ଼ା ନୁକୁ ଆର୍ ସୁନ୍ଦର ଘର୍ ବନାବାର୍ ଥି ମାହିର୍ ଆନ୍। ଆଜାଦ୍ ବି ହେନ୍ତା ପିଲାଟେ ଆସିଛେ ପରଦେଶୁ। ସତେ ଯେନ୍ତା ଦେଖବାର୍‌କେ ନୁକୋ, କଥାବାର୍ତ୍ତା ବି ମନ୍ ଘିନି ନେବା। ଘର୍ ବନାବାର୍ ସମିଆ ଥି ଦେଖା ହେଲା ତାର୍ ସୁରମାର୍ ସାଙ୍ଗେ। କଥା କଥା ଥି ସୁରମାର୍ ରୂପ୍ ଆର୍ ତାର୍ ସୁନ୍ଦରକେ ଏତେ ପ୍ରଶଂସା କଲା ଯେ ସୁରମା ଲାଜେ ହେଇଗଲା। ନମ୍ବର ଦିଆ ନିଆ ଠାନୁ ଫୁନେ କଥାବାର୍ତ୍ତା ସତେ ଯେନ୍ତା ଆଙ୍କି ଦେଲା ପ୍ରେମ୍ ଫଗୁନର୍ ମହକ। ଦୁର୍ଗା ପୂଜାନେ ଦେଖା ହେଲେ, ଦୁହେଁ ଦୁହିଁକୁ ଭାବିନେଲେ ଆମେ ଜନମର୍ ସାଥୀ ହେମା। ଘରେ ଦୁହି ବଢ଼ଲା ଝିକେ ଛାଡ଼ି କାକର୍ ରାତି ଘରୁ ବାହାରିଲା ସୁରମା। ଶ୍ରୀମନ୍ତ ସବୁଆଡ଼େ ଖୁଜାଖୁଜି କଲା। ଗାଁର୍ ଲୋକ୍ ବି ବହୁତ ଖୁଜଲେ, ନାଇଁ ପାଏଲେ। କଥା ଯାଇ ପହଞ୍ଚିଲା ସୋସିଆଲ ମିଡିଆ ଥି। ସବୁଆଡ଼େ ଚର୍ଚ୍ଚା, କୀର୍ତ୍ତନ ଗାହକେନ୍ ସୁରମା ଫେରାର। ସତେ ଯେନ୍ତା ଶ୍ରୀମନ୍ତ ଆର୍ ଛୁଆ ଦୁଇଟାକୁ ଲୋକ୍ ଲାଜେ ଘରେ ବସେଇ ନାଇଁ ଦେଲେ। ସୁରମା ଭିଡିଓ ଛାଡ଼ଲା, ସେ ବଡ଼ା ସୁଖେ ଅଛେ ଆର୍ ସବୁ ଦିନର୍ ଲାଗି ଆସିଛେ। ସତେ ଯେନ୍ତା ଶ୍ରୀମନ୍ତର କଲଜା ଦୁଇ ଖଣ୍ଡ ହେଇଗଲା। ତାର୍ ଇଜ୍ଜତ ସାରିଦେଲା ସୁରମା। ଏତେ ବଛରର୍ ପ୍ରେମ୍ ଆଏଜ୍ ଏନ୍ତା ଫଲ୍ ଦେଲା। କିଛି ଚେନାଲ୍ ଆସି ଫୋନ୍‌ରେ କଥା କରାଲେ ଦୁହିଁକୁ। ହେଲେ ଯେନ୍ କଥା ସବୁ କହେଲା ସୁରମା, ଆରୁ କନ୍ଦେଇ ଦେଲା ଶ୍ରୀମନ୍ତକେ। ସଭେ ନିଜର୍ ଫାଇଦା ପାଏଲେ। ଲୋକ୍ ଦେଖଲେ, ହସଲେ, ହେଲେ ଗୁଟେ କୁଟୁମ୍ ଆଏଜ୍ ପାନି ଉହୁଲି ଗଲା। ରାଏତ୍ ରାଏତ୍ ଶୁଇ ନାଇଁ ପାରଲା ଶ୍ରୀମନ୍ତ। ଭାବି ବସଲା ଆଘର୍ ଦିନର୍ ସୁରତାମାନକୁ। କେତେ ଲୋକ୍ ବୁଝାଲେ, ହେଲେ ମନଟା ନାଇଁ ବୁଝଲା। ଆଏଜ୍ ସରଗାଁର ଆଖଡ଼ାଶାଲ ଆର୍ କୀର୍ତ୍ତନ ଖାଲି ପଡୁଛେ। ଦେଖୁଛେ ଇ ସବୁ ନାଟକକେ। ସମିଆ ସାଙ୍ଗେ ଦିହି ଦୁର୍ବଲ ହେଇ ରୋଗ୍ ବେମାର୍ ମାଡ଼ି ଆଏଲା ଶ୍ରୀମନ୍ତର୍ ଦିହେଁ। ଡାକ୍ତରଖାନା ନେଲେ ସଭେ ମିଶି, ହେଲେ ଦିନ୍ ଦୁଇଟାକେ ଜୀବନ ବଏଠା ଲିଭିଗଲା। ସରିଗଲା ଗୁଟେ ପ୍ରେମର୍ ଇତିହାସ। ଆଏଜ୍ ଏକ୍ଲା ହେଇଗଲେ ଦୁଇଟା ଛୁଆ। ଆଏଜ୍ ମଲା ଦିହିକେ ଦେଖି ଗାଁ କାନ୍ଦୁଛେ, ଜୋର୍ କାନ୍ଦୁଛେ ଆର୍ ଘର୍ କାନ୍ଦୁଛେ। ଗାଁର୍ ନଏତ୍ତରେ ଆଏଜ୍ ଜଲୁଛେ ଶ୍ରୀମନ୍ତର୍ ଚିତା। ଆର୍ ସେ ଚିତା ଭିତରୁ ଆତ୍ମାଟା ଯାଇ କହୁଛେ, ଦେଖ୍ ସୁରମା ଦେଖ୍, ତୁଇ ଇହାଦେ ସ୍ୱାଧୀନ୍ ଆର୍ ପ୍ରେମ୍ ଲାଗି ଗୁଟେ ଉଦାହରଣ। ଦେଖ୍ ତ, ହଜେଇ ଦେଇଗଲ ମୋର୍ ମନର୍ ହୁର୍ଦର୍ ତରାକେ। କାହାଣୀ ପଢ଼ଲା ପରେ ଲେଖକ ଯେତେବେଲେ କହେଲେ ଇଟା ଗୁଟେ ସତ୍ୟ ଘଟଣା ଉପରେ ଆଧାରିତ କାହାଣୀଟେ, ତ ଚିନ୍ତା କରବାର ବିଷୟ ଇଟା, ଯେନ୍‌ମାନକୁ ସଫଳତା ମିଲୁଛେ, ସେ ସଫଳତାକେ ବଞ୍ଚେଇକି ରଖିପାରବାର କଥା। ଇ ଜାଗାରେ ସୁରମାକେ ସେ ସଫଳତା ମିଲିଥିଲା, ଯେନ୍ଟାକି ହୁଏତ ସେ କେବେ ଆଶା ନାଇଁ କରିଥାଇ। ସଫଳତା ମିଲଲା, ପଏସା ପତର ହେଲା, ଗୁଟେ ହସି ଖୁସି ପରିବାର ବି ତାର୍ ଥିଲା। କିନ୍ତୁ ଗୁଟେ ପିଲା ଏନ୍ତା କାଣା କହେଲା, ଏନ୍ତା କାନ୍ ହିସାବରେ ତାହାକେ ଫସାଲା ଯେ ସେ ଆଏଜ୍ ଯୁଡ଼େ ଛୁଆ, ତାର୍ ଘର୍ ପରିବାର, ମାନ ସମ୍ମାନ, ପ୍ରତିପତ୍ତି, ତାର୍ ଜାତି ଧର୍ମକେ ଧୋକା ଦେଇକରି ସେ ସମସ୍ତଙ୍କୁ ଛାଡ଼ିକରି ପଲେଇଗଲା। ଆଉ ଆଏଜ୍ ଫେର୍ ଗୁଟେ ଆମର୍ ବହେନ୍ଟେ ଲଭ୍ ଜେହାଦର ଶିକାର ହେଇଗଲା। ଭଗବାନ କରୁନ୍, ଇ ପରିବାର ତ, ତାର୍ ନିଜର୍ ଅରିଜିନାଲ ପରିବାର ତ ଖୁସିରେ ନାଇଁ ରହିପାରିଲେ, ସେ ପରିବାର ଅନ୍ତତଃ ଯେନ୍ ପରିବାରକେ ଯାଇଛେ, ସେନ ସେ ଖୁସିରେ ରହୁ। କାଲକେ ସେ କେନ୍ସି ଫ୍ରିଜରୁ କି କେନ୍ ଆଟାଜିରୁ ନାଇଁ ବାହାରୁ। କାହାଣୀ କେନ୍ତା ଲାଗଲା, ଜଣାବେ ଜରୁର।